ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ବିଶ୍ୱାସ କରବେ, ମତେ ଘରକେ ସମଲେ କେଚରା ଗଦାକେ ସମୁଛେ ବାଗି ଲାଗୁଛେ, ଆର୍ ମତେ ବାହାରକେ ବାହାରିଲେ କିନି ଖର୍ସି ଗଦାକେ ବାହାରି ନା ବାଗି ଲାଗୁଛେ। ମାନେ ମତେ କିନି ଯେତେ ହି ସଫା କର, ଘରର ଆମର ହାଲତ ଦେଖିକରି କିନି ମତେ କାନ୍ଦି ଲାଗୁଛେ। ଆର୍ ମତେ ଏନ୍ତା ଘର ଜରୁରତ ନାଇଁ ୟାର। ମତେ କିନି ସବୁବେଲେ ସଫା ସୁତରା, ଠାବଟା ଠାବେ, ଠାଣଟା ଠାନେ ଥିଲା ଜିନିଷ ମତେ ଭଲ୍ ଲାଗ୍ସି, ଲେକିନ୍ ଘର ସଫା କରି କରି କିନି ମୁଇଁ ଥକି ଗଲିନ, ମାନି ପାରେ ନା। ଏମାନକେ କହିକରି କିଛି ଲାଭ୍ ନାଇଁ ନା। ଏମାନକେ ଯଦି କହେମି କିନି ଇଟା ଟିକେ ଖସରେ ଦିଅ କି ରଖିଦିଅ ବୋଲିକରି, ଏମାନେ କେବେ କିଛି ନା କରିଦିଅନ୍। ଆର୍ କାଲିର୍ କିନି ମତେ ଏତ୍କି ତୁଡ଼େ ମୁଡ୍ ଦରଦ୍ ହେଇଛେ କିନି ମୁଇଁ କାଣା ଆର୍ କହେମି। ମୋର୍ କିନି ଆଏଖ୍ ଦୁଇଟା ହିଁ ଲୁମ୍ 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 କରୁଥିବା, ଆପଣମାନଙ୍କୁ ସେ ନିଶା ଖେଲା ବି ଦିଶୁଥିବା। ବାକି ମୁଇଁ ଚେଷ୍ଟା କରୁଛେଁ ଯେ ହେନ୍ତି ନାଇଁ ହଉ ବୋଲିକରି। ମୋର୍ ଇ ଆଏଖ୍ ଟିକେ ଛୋଟ୍, ଇ ଆଏଖ୍ ଟିକେ ବଡ଼୍ ବାଗି ନାଇଁ ଲାଗୁଛେ ଆପଣମାନଙ୍କୁ? ମତେ ହେନ୍ତା ଲାଗୁଛେ, ଆପଣମାନଙ୍କୁ ଲାଗ୍ସି କେନ୍ତା ଯେ କହେବେ ମତେ। ତ ମତେ କିନି ଇ ଲଖେ ଉପରେ ଗୁଟେ ମାଂସ ବଢ଼ଲା ବାଗି ହେଇଥିଲା। ତାପରେ ତାର୍ ଇଲାଜ କାଣା ବୋଲି ବଡ଼ମା ସବୁ ଜାନସନ୍, ମୋର୍ ସାନ ଶଶୁର ଘର୍ ବଡ଼ମା। ତ ତାକର୍ ସାନଲି ବୋଲି ଖଟୁଥିଲେ କିନି, ତ ବଡ଼ମା କହୁଥିନୁ ଆମେ। ଆରୁ ସାନଲିକେ ସାନମା କହୁଥିନୁ। ତ ବଡ଼ମା ହେଇଯାଇଛନ୍। ତାପରେ ସେ ବଡ଼ମାକେ କିନି ପଚରାନି ତ ସେମାନେ କହେଲେ ଲେସୁନ୍ ଟିକେ ଚେପି ଦେବୁ ଯେ ଦବି ଯିବା ବୋଲିକରି, ଫାଟି ଯିବା ବୋଲିକରି। ତ ଲେସୁନ୍ ଟିକେ ଯେନ୍ତା ଦବେଇ ଦେଇଛେଁ କିନି, ମୋର୍ ତ ନାଇଁ କହନା। ଆରୁ ରାତି ତ ବହୁତ ଭଲ୍ ଫିଲ୍ ହେଲା, ଦରଦ୍ ବି ନାଇଁ ହେଲା, ଲେକିନ୍ ସକାଲୁ କିନି ଇଟା ଦରଦ୍ ହଉଛେ ଆର୍ ପୁରା ଆଏଖ୍ ଦରଦ୍ ହଉଛେ, ଗୁଟେ ଫାଲ୍ ପୁରା ଦରଦ୍ ହଉଛେ। ତ ମୁଇଁ କାଲି ଟାବଲେଟ୍ ଖାଇନି, ଟାବଲେଟ୍ ଖାଇଲା ପରେ ଟିକେ ଭଲ୍ ଲାଗୁଛେ ବଲ ତ ଆଏଜ୍। ତ ଭାବୁଛେ ଆଏଜ୍ ଦାଏଲ୍ ଟିକେ ଦଲି ପକାମି ନା। ତ ଚାହା ଟିକେ ଜଲ୍ଦି କରି ଆମେ ପିଇଦେମା, ଚାହା ପିଇ କରିକିନି ବାହାରିମା ଆମର୍ କାମ୍ କାର୍ଯ୍ୟରେ। ବାହାରର ସବୁ କେଚରା ଜବଡ଼ା କିନି ଆଏଜ୍ ରପା ରୁପି କରମି। ଦୁଇ ପହରେ ରାପମି ବଲ ତ, ଇଛନେ ରାପେ ଆରୁ ରାପଲେ ବି କାଁ ଲାଭ ଦେବା? ଇଛନ୍ ବନ୍ଧେଇଥିନି, ଫେର୍ କୁକୁରା କୁଡ଼ି ଦେଲା ନା ସବୁ। ହେଟା ରାପା ରୁପି କରିକିରି ବସ୍ତା ଗୁଟେରେ ବାନ୍ଧି ଦେମି, ନେଇକରି ଜୁରାଡ଼େ ଫିକି କରି ଆସ୍ବି। ଫିକି ନଉଛନ୍ କି ନାଇଁ ଯିବି କେଜାନି। ମୁଇଁ ତ ଯାହା କହେସିଁ କହେସିଁ, ତାକର୍ ମା ବି କହେସନ୍ ଫେର୍ ବି। ଏନିକିଟା ଖତ୍ ବସ୍ତା ଉଞ୍ଚେଇ ନାଇଁ ପାରେ, ସେଥିର୍ ଲାଗି କିନି ସେଟା ରହିଯାଇଛି। ଟିକେ ଧରି ଲାଗ ହିଆଡ଼େ ଖସରାମା ବେଲେ ନାଇଁ। ତାପରେ କପଡ଼ା ଲତା ଯେନ୍ଟା କି ମୁଇଁ କାଲି ନାଇଁ ଚାହତିନି ବୋଲିକିରି ଆଜ୍ ଗଦା ହେଇକରି ଅଛି। ତାପରେ ଚଉଲ୍ ବସ୍ତା, କାରଣ ମୁଇଁ ଗୁଟେ ତ ଉଞ୍ଚେଇ ନାଇଁ କରି, ସେନ ଡବାରେ ଭରି ନାଇଁ ପାରେ। ଡବାରେ ଯଦି ଭରମି ବୋଲେ ସେଟା ବି ଗୁଟେ ଲୋକର୍ ହେଲ୍ପ ଦରକାର, ସେଟାକେ ଉଞ୍ଚେଇ ନେବାର୍ ଲାଗି। ଗୁଟେ ଲୋକ୍ ଯଦି ଉଞ୍ଚାମି ମୁଇଁ ପାରସି ବୋଲିକରି ବୋଇଲେ ଫାଟିଯିବା ସେ ଡବା। ସେଟା ଗୁଟେ ରହିଛେ। ତାପରେ ଇଆଡ଼େ ତାକର୍ ସାମାନ ପତର୍ ଦେଖ। ଏନ୍ତା। ଆର୍ ଭିତରେ ଯଦି ଡୁଙ୍ଗି ଦେବ, କାଲି ସଫା କରିଥିନି, ଆପଣମାନେ ଭିଡିଓ ଦେଖିଥିବେ। ଆଏଜ୍ ଦେଖି ପକ ଯେ କେନ୍ତା ହାଲତରେ ଅଛି। ମୁଇଁ ଘରକେ ଯେତେ ସୁନ୍ଦର ବନାବାର୍ ଲାଗି ଚେଷ୍ଟା କରସି, ମୋର୍ ଇ ଲୋକଟା ସେତେ ଖରାପ କରୁଛନ୍। କାଁ କରମି? ମାରିଦିଅ କି ଗୁଟେ ମତେ ଚଖୁ ମାରିଦିଅ, ମୁଇଁ ମରି ଯାଏସି। ଆର୍ କବାର୍ ନି କରି ପାରେ ନା। ଜଲ୍ଦି କରି ଗଲି, ପାଏନ୍ ଗରେ ଆନି ପକାଲି, ଚାହା ଟିକେ ବନେଇ ପକାମି, ସାଙ୍ଗେ ଭୁଜା ଟିକେ ବି ଭାଜି ପକାମି। ଚାହା ତ ହେଇସାରିଛେ, ଏନ ଭୁଜା ଭାଜବାର୍ ଲାଗି କିନି ପିଆଜ୍, ଲେସିଙ୍ଗା ପତର୍, ମିର୍ଚା ଦେଇକରି ମୁଇଁ ଭାଜି ଦେଇ ସାରଲି। ତାପରେ ସେନ ହଲ୍ଦି ଗୁଣ୍ଡ, ମସଲାର୍ ନୁନ୍ ଅଲ୍ପ ଟିକେ ଦେଇକରି, ନୁନ୍ ଲିଆ ଯେନ୍ଟା କି ଆମେ କହେସୁଁ, ଆପଣମାନଙ୍କର ସାଇଡ଼୍ ତ ଭୁଜା କହେସନ୍, ଆମେ ନୁନ୍ ଲିଆ କହେସୁଁ ବଲ ତ, ନୁନ୍ ଲିଆକେ ଦେଇକରି କିନି ଇଟାକେ ମୁଇଁ ଭାଜି ଦେଲି। ମାନେ ମିକ୍ସ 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 କରି କରି ଚାହା ସାଙ୍ଗେ ଖାଇଦେମା, ବହୁତ ଟେଷ୍ଟି ଲାଗ୍ସି, ମତେ ତ ବହୁତ ଭଲ୍ ଲାଗ୍ସି। ଆର୍ ଆମର୍ ଯେନ୍ ଉଡ଼ିଆ ମାନଙ୍କର୍ ଆର୍ କାଣା ବେଶୀ କରି କାଣା ଥିସି କହ, ଆମର୍ ସମ୍ବଲପୁରିଆ ମାନଙ୍କର୍ ଖାସ୍ କରି କହେମି, ଭୁଜା ସାଙ୍ଗେ ଚାହା, ଇଟାର୍ ଛଡ଼ା ଆର୍ କିଛିଟା ନାଇଁ ମିଲୁ, ଲେକିନ୍ ଏତ୍କି ହେଇଗଲେ ଆମ୍କେ ହେଇଯାଏସି, ହେଁ କି ନି କହ? ଭୁଜା, ଚାହା, ବାସି ସାଙ୍ଗେ ଶୁଖୁଆ ପୁଡ଼ା, ଇଟା ତ ଆମର୍ ସବୁଦିନର୍ ଖାନା। ଆରୁ ଇନ କିନି ଗଣେଶ ମହାପ୍ରଭୁ ଗୁଟେ ବନେଇ ଦେଇଛେଁ। ଆଗକେ ଜାନୁଛନ୍ ଗଣେଶ ପୂଜା ଆସୁଛେ, ସବକର୍ ପରେ ଫେଭରେଟ୍ ଭଗବାନ ହଉଛେ ଗଣେଶ ଭଗବାନ। ତ ହେଥିର୍ ଲାଗି କିନି ମୋର୍ ଛୁଆ ବି କଲ୍ କଲ୍ କଲା, ଗଣେଶ ମହାପ୍ରଭୁ ଗୁଟେ ବନେଇ ଦେ ବୋଲିକରି। ତ ଇଟା ମୁଇଁ ବନେଇ ଦେଇଛେଁ। ଯାର୍ ଆଁଖ୍ କାନ୍ କିଛି ନାଇଁ ବନାବାର୍ ତାଲି, ବସ୍ ଖାଲି ଉପରେ ଡେକୋରେଟ୍ କରିଛେଁ। ମାନେ ଟିକେ ଇଟା ଚିକ୍ନାବାର୍ ବାକି ଅଛେ। ତ କେନ୍ତା ଲାଗୁଛେ କମେଣ୍ଟ କରି କରି ଜରୁର୍ ଜଣାବେ। ଯେନ୍ଟା କି ମୁଇଁ ଯେନ୍ତା ଜାନ୍ସି ହେନ୍ତା ବନେଇ ଦେଇଛେଁ ବୋଲ ତ, ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ମୁଇଁ ଆର୍ ଜାନିଛେଁ କେଁ କହ? ତ ଇନ ତାପରେ କିନି ମୁଇଁ ଆସ୍ନି, ଆଜ୍ ଘୁଘ୍ରି ଟିକେ ସିଝାମି, ବହୁତ ଦିନ ହେଇଗଲା ଘୁଘ୍ରି ନାଇଁ ଖାଇବାର୍ ବୋଲିକରି। କୁଲର୍ ଟିକେ ରେହେଲ୍ ଟିକେ ଦେନି, ଆର୍ ଆଜ୍ ଲାଷ୍ଟ ଏଖା, ତାପରେ ତ ଦାଏଲ୍କେ ଦଲି ଦେମି, ହେଥିର୍ ଲାଗି କିନି ଆଜ୍ ଘୁଘ୍ରି ଟିକେ ଖାଇଦେମା ବଏନି। ତାପରେ ଘୁଘ୍ରି ଟିକେ ବସେଇଦେମି, ଆରୁ ଭାତ୍ ଟିକେ ବସେଇଦେମି, ତାପରେ ମସ୍ତ ବସିକରି କିନି ମୁଇଁ ଦାଏଲ୍ ଦଲମି, ଯେନ୍ଟା କି ମୁଇଁ ଭାଜି କରି ରଖିଛେଁ। ଇ ସବୁ କାମ୍ ଲାଗି ପରେ ମତେ ଜର୍ ମୁଡ୍ ହେଇଯାଉଛେ। ମତେ ଜଣେ କହୁଥିଲେ, "ଦିଦି, ରେଷ୍ଟ କର, ରେଷ୍ଟ କର।" ରେଷ୍ଟ କରବାର୍ ଲାଗି ମୋର୍ ପାଖେ ଟାଇମ୍ କେନ ଅଛେ କହ? ରେଷ୍ଟ କେତେବେଲେ କର୍ମି? ନୂଆଖାଇ ପୁରା ମୁଡ୍ ଉପରେ ଠିଆ ହେଲା ନା। ନୂଆଖାଇ କବାର୍ ଜାନୁଛ ତ ଫିର୍ କେନ୍ତା ଲାଗ୍ସି ଯେ ଅଣ୍ଟା ମୁଡ୍ ଭାଙ୍ଗି ଯିବା ଆର୍ ନେଇକେ ତମକେ ଜର୍ ବି ଧରବା ହେତେବେଲେ। ମତେ ତ ସେ ନୂଆଖାଇ କବାର୍ ଭାବି ଭାବି କରି ହି ଜର୍ ଆନ୍ଲା ନା, ଆର୍ ଜର୍ ଆନ୍ବା ଫେର୍ କାଣା କେ କହ? ତ ଇନ ତାପରେ ମୁଇଁ ରେହେଲ୍ ଯେନ୍ ଘୁଘ୍ରି ଥିଲେ ସିଝାଲି, ଆରୁ ନୁନ୍ ଟିକେ, ହଲ୍ଦି ଗୁଣ୍ଡ ଟିକେ ଦେଇକରି ଆର୍ ସିଆଡ଼କେ ଭାତ୍ ବସେଇଦେଲି। ଆର୍ ବି ଯଦି କାଣା କାଣା ରାନ୍ଧବାର୍ ଅଛେ ବେଲେ ଫେର୍ ଦୁଇଟା ଚୁଲ୍ହା ବାକି ଅଛେ, ଆପଣମାନେ ବି ରାନ୍ଧିଦେବେ ଆସିକରି ବେଲେ ଚଲିଯିବା। ତ ମୁଇଁ ତ ଏବେକା ନି ରାନ୍ଧେ, ଭାତ୍ ଆର୍ ଘୁଘ୍ରି ଟିକେ ହେଇଯାଉ, ତାର୍ପରେ ଯାଇକରି ଖଟା ଟିକେ କର୍ମି। ଆମ୍କେ ତ ହେନ୍ତା ବି ହେଇଯାଏସି ବଲ, ତ ବାପା ଖାଉଛନ୍ କିନି ଆମର୍ ଘରେ, ହେଥିର୍ ଲାଗି ପରେ ଇ ସବୁ ତାମ୍ ଝାମ୍, ନାଇଁ ହେଲେ ମୁଇଁ ହେତ୍କି ରାନ୍ଧତି ବୋଲଛ। ହଁ, ନି ରାନ୍ଧେ ବୋଲତି ଜାନିଛ। ମୁଇଁ କିନି ବହୁତ୍ ଅଲସାସି, ଯେବେ ବି ଯଦି ମୋର୍ ପାଖେ ବେଶୀ ଟିକେ କାମ୍ ହେଇଯାଏସି ଆର୍ ମୁଇଁ ଟିକେ ଅଲସାସି। ତ ଏଇନା ବସେଇଦେଲି, ନୁନ୍ ଟିକେ ହଲ୍ଦି ଟିକେ ଦେଇକରି ବାକିଟାକେ ରଖିଦେସି। ଭିଡିଓକେ ଲାଇକ୍ କରିଦିଅନ୍ ଜଲ୍ଦି ସେ। କିନି ଘୁଘ୍ରି ସିଝାବାର ଇଟା କାରଣ ଯେ କିନି ଘୁଘ୍ରି ସିଝବାକେ ବହୁତ ଲେଟ୍ ଲାଗ୍ସି, ଆର୍ ସେତ୍କି ଟାଇମ୍ ଭିତରେ କିନି ମୁଇଁ ଆରାମସେ ବସିକରି ଏନା ଦାଏଲ୍ ଦଲମି, ଆର୍ ଦାଏଲ୍ ଦଲୁ ଦଲୁ ଆରାମସେ ସିଝବା, ତାର୍ ମନ୍କେ ମନ୍, ମନ୍କେ ମନ୍ ସିଝବା। ତାର୍ପରେ କିନି ହେନ କାଣା ଗୁଟେ ରାନ୍ଧିଦେମି ଆର୍ ଗୁଟେ, ଆରୁ ଆମର୍ ଲାଗି ତ ଚଲି ବି ଯାତା, ବାକି ଟିକେ ଖରାପ ଲାଗ୍ସି ବାପା ଖାଇଲେ ଯଦି ଗୁଟେ ବି ବାନି ହେଲେ। ତ ଜନି ଜୁନା କାଣା ଅଛି ବେଲେ ଦେଖ୍ମି ଆରୁ ରାନ୍ଧିଦେମି। ଆମେ ମନ୍କେ ମନ୍ ଏଛେନ୍ ଦଲସି, ପଛେ ଦେଖ୍ମା କାଣା ଗୁଟେ ବନାମା ଯେ। ମୁଇଁ ଯାଏସି ସେ ଦାଏଲ୍ ଦଲବାର୍ ଜୁତା ଛେନା ଆନ୍ମି। କାଁ କରବ, ନାଇଁ ନା ମତି ବେଲକେ। ଘିନ୍ମି ବଲସି ବଲ ତ, ଲେକିନ୍ ସେ ଲୋକ୍ ଆନ୍ଲା ଦିନେ କିନି ସେଟ୍ ସାଙ୍ଗେ ଶସ୍ତା ପଡ଼୍ସି, ଆର୍ ଏକ୍ନିଆ ଯଦି ଘିନ୍ବ ବେଲେ ଖୁବ୍ ମହେଙ୍ଗା ପଡ଼୍ସି, ହେଥିର୍ ଲାଗି ନାଇଁ ଘିନ୍ବାର୍ ମୁଇଁ। ନନି ଘରଟା ଅଛି ବଲ ତ, ଲେକିନ୍ ନନି ଘର୍ ଥି କିନି ଗୁଲା ଛିଙ୍ଗ୍ଲି ସେ ଦେଖ ଅଛି, ଗୁଲା ଛିଙ୍ଗ୍ଲି ସେ ଭଲ୍ ନାଇଁ ଲାଗେ। ଯାଇ ତ ଥିଲି ଲୋକର୍ ଘରୁ ଆନ୍ମି ବୋଲିକରି, ତାପରେ ଜାନବାର୍ ଲାଗି ପାଇଲି ଯେ ନନି ଘର୍ ଜୁତା ଥି ବି ଦଲି ହେଇଯିବା ବୋଲିକରି। ତାର୍ପରେ କିନି ନନି ଘର୍ ଜୁତାକେ ଆନି ଗଲି, ଆର୍ ଆନି କରି କିନି ଇନ ମୁଇଁ ଦଲବା ଷ୍ଟାର୍ଟ କରିଦେଲି। କୁଲତ୍ ଅଛେ, ବିରି ଅଛେ, ମୁଙ୍ଗ୍ ଅଛେ, ରେହେଲ୍ ଅଛେ, ସବୁକେ ଆଜ୍ ମତେ ସାରବାର୍ ଅଛେ। କେତେ ଦିନ୍ କରି ହେଲେ ରଖିଥିମି, ଆଏଜ୍ ଦଲମି, କାଏଲ୍ ଦଲମି ବୋଲିକରି ସେ ମାସ୍ ପୁରି ଯାଉଛେ। ଆର୍ ହେନ୍ତା ବି ଘରେ ରାନ୍ଧବାର୍ ଲାଗି ଦାଏଲ୍ ନାଇଁ ନା, ତ ଦଲି ଦେଇଥିସି ବୋଲିକରି ଭାବଲି। ଲୋକ୍ ବାକ୍ ଗୁଟେ ଆସିଗଲେ, ଫେର୍ କେନ୍ତା କରି ରାନ୍ଧମି କହ? ତ ହେଥିର୍ ଲାଗି କିନି ଦଲବାର୍ ମୁଇଁ ଷ୍ଟାର୍ଟ କରିଦେଲି। ପହେଲା କିନି ଭାବଲି କୁଲତ୍କେ ଦଲମି ବୋଲିକରି, ତାପରେ ଭାବଲି ଯେ ନାଇଁ, ବିରିକେ ପହେଲା ଦଲି ଦେସି, କାରଣ ବିରି କିନି ସେଟା କଚା ଜିନିଷ୍ ଆର୍ ବାକି ସବୁ ଭଜଲା ଜିନିଷ୍, ହେଥିର୍ ଲାଗି। ବିରି ତ ଆମେ ଖାଲି ପିଠା କରବାର୍ ଲାଗି ରଖିଛୁଁ, ଆମେ ବିରି ଦାଏଲ୍ କିନି କେବେ ବି ନାଇଁ ଖାଉଁ। ତ ଇନ କିନି ମୁଇଁ ଯେତେବେଲେ ଇଟାକେ ଦଲବାର୍ ଚେଷ୍ଟା କଲି କିନି, ହେତେ ବେଲିଆ କିନି ସବୁ ଖସରି ଖସରି ଯାଉଥିଲା। ତାପରେ କିନି ଇନ ମୁଇଁ ଖପର୍ ଟିକେ ଟିକେ ଠେକାଲି, ଠେକେ କରିକିନି ଧୀରେ ଧୀରେ ଆହିସ୍ତା ଆହିସ୍ତା ଦଲବାର୍ ମୁଇଁ ଷ୍ଟାର୍ଟ କରିଦେଲି। 2-4 ଘନା ଯେନ୍ତା ମୁଇଁ ଦଲବାର୍ ଆରମ୍ଭ କରିଦେଲି। ତାପରେ କିନି 9:30 ଠିକ୍ ବାଜିଛେ, 9:30 ନେଇ ବି ବାଜିଥିଲା। ବାପା ଆସିକରି କହୁଛନ୍ ଯେ ଭାତ୍ ହେଲା କେଁ, ଜଲ୍ଦି କରି ମୁଠେ ଦେ ବୋଲିକରି। ସକାଲୁ ଉଠିକରି ଯଦି ଖାଲି ରାନ୍ଧା ବଟାତି ବସ୍ତି ବେଲେ ସିନା ମୁଇଁ ଗୁଟେ ଜିନିଷଟା ଜଲ୍ଦି କରି ସାରତି, ଫେର୍ ବି ତ ରନ୍ଧା ବଢ଼ାକେ ନାଇହେଲେ ବି 10:30ରୁ 11 ତ ବାଜି ଏଖା ଯାଏସି। ହେଁ କିନି ଭାତ୍ ସିଆଡ଼େ ବସେଇ ଦେଇଛେଁ, ଏବେ ତ ଭାତ୍ ବସେଇଛେଁ, ଡବକିବାର୍ ନାଇଁ ତାଲି, ତମେ ବି 9:30 ବଜାରୁ କହେବ ବେଲେ କେନ୍ତା କରି ହେଇପାରବା ବୋଲିକରି କହେନି। ତାପରେ କିନି ଫେର୍ ମୁଇଁ ଦଲନି, ଦଲନି ଅଧା ଘଣ୍ଟା ଖଣ୍ଡେ ଲାଗଲା ମତେ, ଯେନ୍ ବିରିଟା କିନି ଦଲବାର୍ ଲାଗି ଅଧା ଘଣ୍ଟା ଏନ୍ତା ଲାଗିଗଲା। ଆର୍ ଇଟା କିନି ଗୁଟେ ଏକ୍ସରସାଇଜରେ ଗଣା ଯାଏସି। ଆଘର୍ କାଲର୍ ଲୋକ୍ ମାନେ କିନି ଜୁତାରେ ଦାଏଲ୍ ଦଲୁଥିଲେ, ଚଉଲ୍ ଫୁନୁଥିଲେ, ତାପରେ ସବୁ କବାରଟା ଯେତେବେଲେ କରି ପକଉଥିଲେ କିନି ସେମାନଙ୍କର୍ ନର୍ମାଲ୍ ଡେଲିଭରି ହଉଥିଲା। ଆଏଜ୍ କାଏଲ୍ କିନି ଇଟା କିନି ସବୁ ଗୁଟେ କାମ୍ ବାଗି ଲାଗ୍ସି, ଆର୍ ଏକ୍ସରସାଇଜ କରବାଟା କିନି ସେଟା ୟୋଗା ବାଗି ଲାଗ୍ସି। ଲେକିନ୍ ଇ କାମ୍ କାମ୍ ଭିତରେ ବି କିନି ବହୁତ ସାରା ଜିନିଷ୍ ଲୁକି କରି ରହୁଥିଲା। ଆରୁ ଏକ୍ସରସାଇଜ ମାନେ ବି ଦେଖବ, ଆର୍ ଘରର୍ କାମ୍ ବି ଦେଖବ, ଯେନ୍ ଆମେ କିନି ଏକ୍ସରସାଇଜ କରସୁଁ, ସେଟାର୍ ହିସାବରେ କିନି ଘରକେ ବସିକରି ଯଦି ପୋଛା ମାରବ, ସେଟା ବି ଗୁଟେ ଏକ୍ସରସାଇଜରେ ଗଣା ଯାଏସି। ଆମେ ଯେନ୍ ନର୍ମାଲ୍, ଯେନ୍ ଆମେ ଲୋକାଲ୍ ଗରିବ୍ ଦୁଖୀ ଲୋକର୍ କଥା କହୁଛେଁ, ଆମେ ଯଦି କିନି ଯଦି ଘରର୍ କାମ୍ କଲେ, ହେଥିର୍ ଲାଗି ପୁରା ଆଗର୍ କାଲର୍ ଲୋକ୍ କହେସନ୍ ଯେ ଘରର୍ କାମ୍ ସବୁ ଯଦି କରୁଥିବ ବେଲେ ନର୍ମାଲ୍ ଡେଲିଭରି ହେସି ବୋଲିକରି। ଲେକିନ୍ କିଛି ଲୋକ୍ ଥିସନ୍, କିଛି ଶାଶ୍ ମାନେ ଥିସନ୍ ବୋଲେ ତ ବହୁତ୍ ଖାଟି ପକାସନ୍ ହେଇ ଜିନିଷ୍କେ ନେଇକରି। କାରଣ ଆମର୍ ଦିନେ ଆମେ ଯଦି ଏ କାମ୍ ମାନେ କରିଥିନୁ ତ ସବକେ ନର୍ମାଲ୍ ହି ହେଇଥିଲା ବୋଲିକରି। ତ କିଛିଟା କାମ୍ କଲେ ସେଟା ଏକ୍ସରସାଇଜରେ ଗଣା ଯାଏସି, ତାହା ବୋଲିକରି ଜୁରା ମଠିଆ ଧରେଇ ଦେଲେ ସେଟା ନାଇଁ ଗଣା ଯାଏ ଏକ୍ସରସାଇଜରେ ନା ଭାଇ। ତାହା ବୋଲିକରି ତମକେ ଗଞ୍ଜ ଗଞ୍ଜ କପଡ଼ା କାଚ୍ ବୋଲିକରି କହେଲେ ହେଟା ଏକ୍ସରସାଇଜରେ ନାଇଁ ଗଣା ଯାଏ। ତ ଏନ ତାପରେ ଆୟୁ କିନି ବସିକରି ଗୁଟେ ଗୁଟେ ଚନା ଝପଉଛେ, ମାନେ ତାର୍ ଟୁଣା ଝପଉଛେ, କାଣା ଇଥି ଝପଉଛେ ବୋଲଛ କେଁ? ତାପରେ କିନି ମୁଇଁ ଇଟା ବିରିକେ ଯେନ୍ତା ଦଲି ସାରଲି, ଆରୁ ଭାବଲି ଯେ ନାଇଁ, ଖଟା ଟିକେ ଯାଏସି ବନେଇଦେମି, ଭାତ୍ ବି ସେତ୍କି ଟାଇମ୍କେ ହେଇଯିବା ନି କେଁ, ଖଟା ଟିକେ ବନେଇଦେମି, ଆରୁ ଭାତ୍ ବି ସିଆଡ଼େ ହେଇ ବି ଯାଇଥିବା ନା, କାରଣ ଅଧା ଘଣ୍ଟା ତ ମତେ ଲାଗି ହି ଯାଇଥିଲା ଯେତେବେଲେ ତକେ ମୁଇଁ ବିରିକେ ଦଲଲି। ତ ଆୟୁକେ କହେଲି, ଇଟା ରାପି ଦଉଥା, ମୁଇଁ ଆର୍ ସିଆଡ଼େ ଯାଇକରି ଟିକେ ମୋର୍ କାମ୍ ସାରି ଦେସି ବୋଲି। ତ ଇନ କିନି କୁକର୍ ବି ବନ୍ଦ କରିଦେଲି, ଦେଲି। ତାପରେ ଆମର ଭାତ୍ ବି ମୁଇଁ ଗାଲି ଦେଲି, ଭାତ୍ ଗାଲି ଦଉଛେଁ ବଲ ତ। ତାପରେ କିନି ପାତଲ୍ ଘଣ୍ଟା ଖଟା ଟିକେ କରିଦେସି ଜଲ୍ଦି କରି। ଆର୍ ଦେଖ, ଆମର୍ ଲାଗି ହେଲେ ତ ଆମେ ଲେଟ୍କେ ରାନ୍ଧଲେ ବି ଚଲସି, ଲେକିନ୍ ବାପା ଗାଁ ଯାଇଛନ୍ ମା ବେଲକେ କିନି ଆମର୍ ତି ଖାଉଛନ୍, ତ ହେଥିର୍ ଲାଗି ତ ମୁଇଁ ଏଖା ଘରେ ଥିସି। ଆରୁ ଦେଖ, ମୋର୍ ଜେଠେନ୍ ଯେନ୍ କିନି ସବୁଦିନ୍ କବାର୍ କରି ଯାଏସନ୍। ନିଜର୍ ଖେତ୍ ଖଲା ଯଦି ଥିବା, ବନ୍ଧା ଛନ୍ଦା ଧରିଛନ୍, ତ କବାର୍ କାମ୍ ତ ନିଜକେ ହିଁ କରବାର୍ ଲାଗି ପଡ଼ବା। ଲୋକର୍ ଘରକେ ଭୁତି ନାଇଁ ଯନ୍, ଖାଲି ନିଜର୍ କପା ଆଁଟ୍ ଅଛେ, ସକାଲ୍ ପାଏଲେ ଘାଏ ବୁଲି ଯିବାର୍ ପଡ଼ସି, ଦେଖବାର୍ ପଡ଼ସି। ନିଜର୍ ଖେତ୍ ଅଛେ, ଖଲା ଅଛେ, ବନ୍ଧା ଛନ୍ଦା ଧରଲାଟା ମାନେ ଅଛେ, ହେଥିର୍ ଲାଗି କିନି ସେମାନେ ଘରେ ନାଇଁ ରହନ୍। ଆର୍ ଆମର୍ ଶଙ୍ଖ ଘର୍ ତ ଜାନିଛନ୍, ସାକ୍ଷୀ ଗୁଟେ ଛୋଟ୍ ଅଛେ, ହେଥିର୍ ଲାଗି କିନି ମୁଇଁ ଏଖା ସବୁବେଲେ ଘରେ ଥିସି। ଆର୍ ମୁଇଁ ହେନ୍ତା ବି ଫୋକଟ୍ ବସିଥିସି, ମୋର୍ ତ କିଛି କାମ୍ ନାଇଁ ଥାଏ। ତ ରନ୍ଧା ବଢ଼ା ଟିକେ ଏଖା ମୋର୍ କାମ୍ ଥିସି, ହେଥିର୍ ଲାଗି କିନି ମୁଇଁ କହିଦେସି ମଲ ତ, ଯଦି କେବେ କେବେ ଆବଶ୍ୟକ ପଡ଼ବା ବେଲେ ଆମର୍ ତି ଖାଇଦେସନ୍। ତ ଇନ ତାପରେ କିନି ଲେସିଙ୍ଗା ପତର୍, ମିର୍ଚା, ଧନିଆ ପତର୍ ସବୁ ଏଖା ସାଙ୍ଗେ ହିଁ ଦେଇଦିଥିଲି ନା। କାଁ କରବ କହ, ବସେଇ ଦେଇ କରି ତ ଇଆଡ଼କେ ଫେର୍ ମତେ ଇଟା ଦଲବାର୍ ବି ଥିଲା କିନି। ତ ଆୟୁ କିନି ଦଲବାର୍ ଷ୍ଟାର୍ଟ କରିଥିଲା ନା, ତ ସେ କିନି ଯେତେବେଲେ ଦଲି ବି ନାଇଁ ପାରୁଥିଲା, ପୁରା ଗୁଲା ଛିଙ୍ଗଲି ଯାଇଥିଲା, ପୁରା ଗୁଲା ଛିଙ୍ଗଲି ଯାଇଥିଲା, ସବୁ ଗୁଲା ଗୁଲା। ତ ଏନ୍ତା କରି ନାଇଁ ଦଲା ଯେ, ଦେଖ ମୁଇଁ କେନ୍ତା ଦଲୁଛେଁ ଦେଖ ବୋଲିକରି ଏଟା ତାହାକେ ମୁଇଁ ଦେଖେଇ ଦଉଥିଲି। ସେ କିନି ଦଲି ବି ନାଇଁ ପାରୁଥିଲା। ଇନ କାଣାକେ ରଡ଼ି ରଡ଼ି କଥା ହଉଥିଲା ଯେ କି ଜାନି ବୁଆ, ହଂସିକାକେ ଡାକୁଥିଲା ସାୟଦ୍। ଆଜ୍ କିନି ଇଟା ଘରେ ଥିଲେ କିନି, ଛୁଟି ଦିନ ଥିଲା, ହେଥିର୍ ଲାଗି ଭିଡ଼ିଓ ମାନେ ଟିକେ ଟିକେ ଲେଟ୍ରେ ଆସୁଛେ। କାଁ କରମି ହେଲେ, ଭିଡ଼ିଓ ପୋଷ୍ଟ କରି ନାଇଁ ପାରୁଛେଁ। 2 ଦିନ ତ ହେନ୍ତା ବି ବନ୍ଦ କରିଦେନି, କାରଣ ମୋର୍ ବହୁତ ଦେହ ଖରାପ ଥିଲା, ହେଥିର୍ ଲାଗି। ତ ନୂଆଖାଇ କାମ୍ କବାର୍ କରମି ବେଲେ ଦାଏଲ୍ ଦୁରା ନାଇଁ ଥିବା ବେଲକେ ଦେଖ, ଦାଏଲ୍ ଟିକେ ଭାତ୍ ଟିକେ ବନେଇ ଦେଇକରି, ଆଲୁ ଗୁଟେ ବି ଦାଏଲ୍ ଥି ପକେଇ ଦେଇକରି ତମେ କାଣା ଗୁଟେ କାମ୍ ବି କରିପାରବ। ଆର୍ ନୂଆଖାଇ ଗୁଟେ ଏନ୍ତା ଦିନ୍ କିନି, କାଁ କରବ କହ, ଦେଖୁ ଦେଖୁ ଭାଗି ଆସ୍ବା। ଆର୍ କିନି 15 ଦିନ୍, ମାସେ ଆଗରୁ ବି ଲୋକ୍ କବାର୍ କରୁଛନ୍। ଆରୁ ମୋର୍ ମା କହେ କିନି ଯେ ମୋର୍ ମା ମାନେ ଯେତେବେଲେ କବାର୍ କରନ୍ ଯେ ପୁରା ଘର୍ ଦୁଆର୍ ମାନେ ସବୁ କିଛି ସଫା କରବେ, ଯେନ୍ତା କି ଘରେ ଗୁଟେ ଲୋକ୍ ମରିଗଲେ ଯେନ୍ତା କପଡ଼ା ଲତା ନାଇଁ ଛଡ଼ାସନ୍, ପୁରା ହେନ୍ତା ଛଡ଼ାବେ, ଘର୍ ଦୁଆର୍ ଲିପା ପୁଛା, ତାପରେ ଝରା ଫପରା ପୁରା ମାନେ ସବୁ କରବେ। ଆମେ ମାନେ ଆର୍ ହେତ୍କି କରୁଛୁଁ? ଘର୍ ଦୁଆର୍କେ ତ ଡେଲି ବଣ୍ଢଉଛୁଁ ବୋଲୁଛୁଁ, କପଡ଼ା ଲତାକେ ତ ଡେଲି ଛଡ଼ଉଛୁଁ। କେବେ ଗଡରେଜ୍ ରଖଲାଟା ବାହାର୍ କରି କରି ସଫା କରୁଛୁଁ, କେବେ ପଲଙ୍ଗ ଭିତରେ ବାକସ୍ ଭିତରେ ରଖଲାଟା ସଫା କରୁଛୁଁ? ଇନ କିନି ସେ ଟ୍ରାଏ କରୁଥିଲା ଚନା ଖାଏବାର୍, ଆରୁ ତାର୍ ଗୁଟେ ବି ଚନା କିନି ତାର୍ ଟୁଣ୍ ଭିତରକେ ନାଇଁ ଯାଉଥିଲା। ତାପରେ ବେଟି କରି ଖାଇଦେଲା ଆର୍ କିନି କହୁଛେ, ଦେଖ ମୁଇଁ ଖାଇଦିଛେଁ ବୋଲିକରି। ଦୁଇ ମା ପୁଅ ବସିକରି ଆମେ, ଆୟୁ କିନି ସବୁବେଲେ ମୋର୍ ପାଖେ ପାଖେ ଥିସି, ଲେକିନ୍ ଅଂଶିକା କେବେ ପାଖେ ଥିସି ବୋଲଛ? କାମ୍ କଲା ବେଲେ ଖୁସ୍ କରି ସାରି ହିଁ ଦେବା ନା, ଆର୍ ଯେତେବେଲକେ କିନି ତମକେ କାମ୍ କିଛି ନା ଥିବା, ଠିକ୍ ଖଉଛ, କାଣା ଗୁଟେ ଖାଇ ବସଲ, ଚପ୍ କରି ଆସ୍ବା, ମା କାଣା ଖଉଛୁ? କେନ୍ ବାଟେ ସୁନା ପାଏଲା ରେ, ମୁଇଁ ଖାଉଛେଁ ବୋଲିକରି ହେନ୍ତା ବୋଲି ଭାବୁଥିବ। ତ ଚାଲନ୍ ଫେର୍ ଜଲ୍ଦି ଜଲ୍ଦି ମୁଇଁ ସାଇର୍ ଦେସି। ମୋର୍ କିନି ୱେଟ୍ ଲସ୍ ଭିଡ଼ିଓ ମୁଇଁ ସେୟାର କରିଥିଲି, ଆରୁ ୱେଟ୍ ଲସ୍ ତ ବହୁତ ନାଇଁ ହେବାର୍, ଆପଣମାନେ ଦେଖିକରି ଜାନି ପାରୁଥିବେ। କାରଣ ସମୁଦ୍ର ଭିତରୁ କିନି ଯଦି ଆମେ ମୁଠେ ବାଗି ପାଏନ୍ କାଢ଼ି ନେମୁ କି ଚାର୍ ପାଞ୍ଚ ବାଲ୍ଟିନ୍ କାଢ଼ି ନେମୁ, ସମୁଦ୍ର ଭିତରେ ଉନା ନାଇଁ ଦିଶେ। ତ ମୋର୍ ଭିତରେ ବି କିଛି ହେନ୍ତା ହେଲା। ଆରୁ ଦେଖ, ମୁଇଁ କିନି ମାସେ ତ ଖାଇଲି, ମାସେ ଭିତରେ କିନି ବସ୍ 4 କେଜି ଗୁଟେ ମୋର୍ ଓଜନ କମ୍ ହେଇପାରିଛେ। ସେଥିର୍ ଲାଗି ମତେ ବହୁତ ଖରାପ ଲାଗଲା, କାରଣ ଆର୍ ଟିକେ ଅଧିକା ଓଜନ କମି ପାରିଥିତା ବାଗି ଲାଗଲା ମତେ। କାରଣ ମୁଇଁ ନର୍ମାଲ୍ ଏକ୍ସରସାଇଜ୍ କରି କରି, ମୁଇଁ ନର୍ମାଲ୍ ଚାଲି ବୁଲି କରି ନାଇଁ କେଁ, ହେତ୍କିଟେ ମୁଇଁ ଓଜନ କମ୍ କରିଦେସି। ତ ମେଡିସିନ୍ ଖାଇଲା ପରେ ବି ଯଦି 4 କେଜି ଓଜନ କମିଛେ ବେଲେ କେତେ ଖରାପ ଲାଗ୍ବା। ତ ମୁଇଁ କିନି ପ୍ଲିକ୍ସର ଯେନ୍ ACB moringa, ତ ଯେନ୍ଟା କି ଭାରତୀ ସିଂ ପ୍ରମୋଟ୍ କରିଛେ, ଆର୍ ମୁଇଁ ଭାରତୀ ସିଂର ଆଇଡିକେ ଯାଇକରି, ଯେନ୍ତିକି 13 ମିଲିୟନ୍ କି କେତେ ଗୁଟେ ଫଲୋଅର୍ସ ଅଛନ୍, ସେ ଆଇଡିକେ ଯାଇକରି ସେନ ପିନ୍ କମେଣ୍ଟ କରାହେଇଥିଲା, ତ ଭିଡ଼ିଓକେ ପିନ୍ କରାହେଇଥିଲା। ତାପରେ ସେନୁ ଯାଇକରି ମୁଇଁ ଅର୍ଡ଼ର କରିଥିନି। ଆରୁ ଆପଣମାନେ ଯଦି ଚାହେଁବେ ବୋଇଲେ ଯାଇକରି ଇନଷ୍ଟାଗ୍ରାମରେ ଲାଫ୍ଟର କୁଇନ୍ ଭାରତୀ ସିଂକେ କାଣା ଗୁଟେ ତାର୍ ଆଇଡି ଅଛେ, ତ ସେଇଠିକେ ଯାଇକରି କିନି ତମେ ଯଦି ଅର୍ଡ଼ର କରବାର୍ ଲାଗି ଚାହେଁବ ବୋଇଲେ ଅର୍ଡ଼ର କରବ। ସେ ତାର୍ ଲିଙ୍କ୍ ମୋର୍ ପାଖେ ନାଇଁ ନା, ତ ମୁଇଁ ଲିଙ୍କ୍ କେନ୍ତା ଦେମି କହ? ମୁଇଁ ତ ସେ ଆଇଡିରୁ ହିଁ ଅର୍ଡ଼ର କରିଥିଲି। ତ ସେନ ଯେନ୍ ପିନ୍ କମେଣ୍ଟରେ ଥିଲା, 4 କେଜି ହିଁ ଓଜନ କମଲା। ଆର୍ ଦେଖ, ଫିର୍ ଆମେ ତ ଡେଲି ଅଏଲି ଜିନିଷ୍ ଖଉଛୁଁ, ଚିକେନ୍ ଖଉଛୁଁ, ଅଣ୍ଡା ଖଉଛୁଁ, ଆର୍ ଡେଲି ଡେଲି କିଛି ନା କିଛି ବନେଇ କରି ଖଉଛୁଁ, ତ କେନ୍ ଆଡ଼ୁ ହେଲେ ୱେଟ୍ ୱେଟ୍ ଲସ୍ ହେବା, ହେଲେ ବହୁତ ୱେଟ୍ ଲସ୍ ହଉ ବୋଲିକରି। ତ ଦେଖ, ଆମେ ଯଦି କିନି ମୁଇଁ ବହୁତ ବହୁତ ଡାଇଟିଂ କରିଥିତି, ନର୍ମାଲ୍ ଖାଇଥିତି ବେଲେ ମୋର୍ 10 କେଜି ତକ୍ ତ ହେଇଯାଇଥିତା, ମୋର୍ ଆଶା ଅଛେ। କାରଣ ମୁଇଁ ଜାନିଛେଁ, ହେଇସାରିଛେ ମୋର୍ ଆଗରୁ ବି ନର୍ମାଲ୍ ଏକ୍ସରସାଇଜ୍ କରିକିନା। ତ ଏଇଥର ନେଇକା ମତେ ଟିକେ ଫିଲ୍ ହଉଛେ ଯେ ମୋର୍ ପେଟ୍ ନେଇକେ ପୁରା ଟାଇଟ୍ ଲାଗୁଥିଲା, ପୁରା ଟେକି ହେଲା ବାଗିର୍ ଲାଗୁଥିଲା, ମତେ ନିଶ୍ୱାସ ନାଇଁ ଆସୁଥିଲା, ମୁଇଁ ଫଁ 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 କରୁଥିଲି। ତାପରେ ମୋର୍ ନିଜର୍ ଓଜନ୍ ମତେ ନିଜକେ ଲାଗୁଥିଲା। ତ ମୁଇଁ ହେ ସବୁ ଜିନିଷ୍ ଏବେ ନାଇଁ ହଉଛେ, କାରଣ ମୁଇଁ ଓଜନ୍ ହେଇଛେଁ ବୋଲ ତ 4, 4.5 କେଜି କମିଛେଁ, ବେଶୀ ନାଇଁ କମବାର୍। ଇଲଗେ ମୁଇଁ ଚନା ଦଲୁଛେଁ, ଦଲବାର୍ ଲୋକ୍ ଗୁଟେ, ଖାଏବାର୍ ଲୋକ୍ କେତେଟା ଯେ ଘାଏ ଦେଖି ପକ। ହେଁ, ଇଟା ବଗ୍ ବେଟଲା ବାକି ବେଟୁଛନ୍ କି ଚନା ଖଉଛନ୍ କହ। ତ ଇଟା ସବକର୍ ଘରର୍ କଥା ନିଏ, ଆରୁ ମୁଇଁ ବି ହେନ୍ତା ଛୁଆ ଥିଲା ବେଲେ ହେନ୍ତା କରେଁ। ତ ମୁଇଁ ମନ୍କେ ମନ୍ ଦଲତେଲ୍ ଯାଉଛେଁ, ଆର୍ ଇ ତିନି ପଟ ବେଟି ବେଟି କରି ଗୁଟେ ଗୁଟେ କରି ଖଉଛନ୍। ଯେନ୍ ଯେନ୍ଟା ଟିକେ ଟିକେ ଭାଜି ହେଇଥିଲା ଆର୍ ଫୁକା ଫୁକା ବାଗି ନାଇଁ ହେଇଥିସି କେଁ, ଏଇଟାକେ ଖଉଛନ୍। ତ ମୁଇଁ ଆରାମସେ ବସିକରି ଦଲୁଛେଁ। ଇଟା ମୋର୍ ଲାଷ୍ଟ ଏଖା। ଆର୍ କୁଲତ୍ ଯେନ୍ ଅଛେ କିନି, ହେଟାକେ ମୁଇଁ ନାଇଁ ଦଲେ, ମତେ ମନ୍ ନାଇଁ ଲାଗଲା, କାରଣ ବହୁତ୍ ଟି କଷା ଲାଗ୍ସି ୟାର୍, ମତେ ଭଲ୍ ନାଇଁ ଲାଗେ କୁଲତ୍ ଦାଏଲ୍ ଟିକେ ଫେର୍। ତାପରେ ଇଟାକେ ମୁଇଁ ରଖିଦେଲି, ଛରା ଛୁରି କରମି। ପହେଲା ତ ଫୁନମି, ତାପରେ ଛରମି। ଇଟା ବିରିକେ ନେଇକା ଟିକେ ଫୁନି ଦେଲି, ଫୁନି କରି ଇଟାକେ ଟିକେ ଶୁଖେଇ ଦେମି, କାରଣ ଚାଟି ଥିଲା। ଆର୍ ତାପରେ ମୁଇଁ ଡବା ଗୁଟେରେ ଭରି ଦେମି, ନାହେଲେ ଫେର୍ ଚାଟି ହେଇଯିବା। ଛନ୍ ଛନ୍ କେ ଚାଟି ପରେ ଦେଖୁଛ କିନି, ମୁଇଁ ଫୁନି ବି ନାଇଁ ଜାନେ, ମୋର୍ କଥା କାଣା କହେମି ଆରୁ। ତ ଫାଇନାଲି ମୋର୍ ଭିଡିଓଟାକେ ଇନ ଶେଷ କରସି। ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଯଦି ଆପଣମାନଙ୍କୁ ଇଚ୍ଛା ଲାଗ୍ବା, କମେଣ୍ଟ କରବେ, ମୁଇଁ ସେ ଭାରତୀ ସିଂର ଆଇଡି ଆପଣମାନଙ୍କୁ ସଜେଷ୍ଟ କରିଦେମି କମେଣ୍ଟ ବକ୍ସରେ।